ନାଇଁ ଗୋ ପିଲା ଆଜି। ଗୁଲଗୁଲା ନାଇଁ? ନାଇଁ, ନାଇଁ। ଇ ଗୁଲଗୁଲା ହେଲେ ନିଅ। ଗୁଲଗୁଲା କାଁ କରବୁ? ହେଲେ କଥାଟେ ଆମେ ଇହାଦେ ପଚରାମୁ। ପଚର। ନା ଲୋ ନନି। ଆର୍ ତମର୍ ମୁହେଁ ତ ଲାଜ୍ ନାଇଁ ନ। ଆର୍ ତୁମର୍ ମୁହେଁ ତ ସରମ୍ ନାଇଁ ନ। ଆର୍ ତୋର୍ ମୁହେଁ ବି ଗରମ ନାଇଁ ନ। ନାଇଁ ନ। ଥଣ୍ଡା ହେଇଯାଇଛେ ତ। ଆର୍ ତୁମର୍ ମୁହେଁ ତ ଲାଜ୍ ନାଇଁ ନ ଗୋ ବାବୁ। ଆର୍ ଫିରି ଯନ ଗୋ ପିଲା, ଫିରି ଯନ। ପୁରା ସଖା, ମାଇକୁତିନି ଛୁଆ ଦେଲେ ଯେନ୍ତା ହେସନ୍, ଏନ୍ତା ହଉଛନ୍ ତୁଇ ନନ୍ଦ ଭାଉଜ। ଏନ୍ତା ହଉଛୁ। ଆମେ ଭାଲ୍ ନାଇଁ ଜାନିକରି କଥାଟେ ପଚରନ୍ ପଚରନ୍ ପଚରେଇ ଦେଇଛୁ। ପଚରେଇ ଦେଲା। ଆମର୍ ଘରକେ ଆସିକରି ଆମକୁ ଦେଖ ତ ଫେର୍ କେଡ଼େ ବଡ଼ କଥାଟେ ପଚରେଇ ଦେଇଛନ୍ ଯେ। ଏ ରୁବାବ ଯେ ଦେଖ ତ, ଏ ଡେନା ଦେଖ, ଡେନା। ହେଲେ ନନି ଲୋ, ଆର୍ ମାନ୍ୟ ମାଇ ବଲବ ମତେ ଶୁନ। ବୋଇଲେ ମୁଇଁ କାଣା ଅଲଗା ମାନ୍ୟ କାଣା କରୁଛେଁ? ମାଇ ବଲବା କେନ୍ତା ସହୁରିଆ କରୁଛ କହ ତ ଏକବାର। ହୁରିଆ କନି? ଚିହ୍ନ ବୋଇଲେ ମୁଇଁ ପାଖକେ ଯାଏସି ହେଟା। ଚିହ୍ନବା ନାଇଁ ହେଇପାରେ। ହଁ। ହେଲେ ବାବୁ ଗୋ, ଆର୍ ତମର୍ ମୁହେଁ ତ ଲାଜ୍ ନାଇଁ ନ। ତମର୍ ମୁହେଁ ତ ଲାଜ୍ ନାଇଁ ନ ଗୋ ବାବୁ। ଫେରି ଯନ ଗୋ ବାବୁ, ଫେରି ଯନ। ମାନ୍ୟ ମାଇ ବଲବ ମତେ ଶୁନ। ମାଇ, ଓ ମାଇ, ମାଇ ଗୋ। ଆର୍ ମାନ୍ୟ ମାଇ ବଲବ ମତେ ଶୁନ ଗୋ ବାବୁ। ଫେରି ଯନ ଗୋ ବାବୁ, ଫେରି ଯନ। ହେଲେ ନନି ଲୋ, ଗୁଟେ କଥାଟେ ଇହାଦେ ପଚରାମା, ଏନ୍ତା କଥାଟେ ପିଲା ନାଇଁ କାଁ? ପିଲା ଉକଲେ ବି ନାଇଁ ପାରନ୍, ଭିତରେ ନଥିବା। ବୁଆ, ଏନ୍ତା ବି କାଣା କୁଟବାର ଅଛେ ମଙ୍କୁ? ହଁ, ଆମର ଭାସୁ। ହଁ, ପଚରା ତ ଦେଖମା। ହେଲେ ମାହାଜି ମାର କାଣା ହୋ? ମାହାଜି ମାନେ ଥାପଡ଼େ ପିଲେ ବି ନେଇଛି। ଆର୍ ଆମରଟା ଯଦି ପଡ଼ିଗଲା ବିନ୍ଧା ତାଲି। ହେଲେ ଏ ନନି, ଗୁଟେ କଥା ଲୋ ବନି। ଅଦାତା ବଂଶ ଦର୍ଶିନମ୍ କର୍ମ ଦର୍ଶିନମ୍ ଦରିଦ୍ରତା। ଆଚ୍ଛା, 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 ଆଚ୍ଛା। ତ୍ରିଗୁଣତା ପିତୃ ଦର୍ଶିନମ୍ ମୂର୍ଖ ଦର୍ଶିନମ୍ ମାତୃତା। ଇ ପିଲା ତ ମୂଲ ଦିନୁ ଚୁରେଇ ଖାଇ ଜାନିଛନ୍, ଆର୍ ପଲ ବେଲେ କେନୁ ଯିବେ? ହଏ, ହଏ, ସଖା। ଭିକାରୀ ଗୁଟେକେ ଯଦି ରଜା କରିଦେଲେ, ସିଂହାସନେ କାଁ ଜାନବା ବସି? ଇ ବନର ମାକଡ଼ ମାନେ ଆମକୁ ପୁରାଣ ପଢ଼ଉଛନ୍, ଦେଖ ତ। ଇ ଲୁକେ ଦେବେ ହସି ଗୋ। ଏ, ଦେଖ ଗୋ, ତମକୁ ହସବେ, ପରର ଘରକେ ଆଇଛ। ପରର ଘରକେ? ମୁଇଁ କାର ଘରକେ ନି ଆସି, ମୋର ମାମୁ ଘରକେ ଆଇଛେ, ହେଥିଲାଗି ଡର ନି ନ। Don't care for that. ସତେ କାଁ? ହଁ, ହଁ। ହେଲେ ବାବୁ ଗୋ, ଓ ବାବୁ। ସୀତା ସ୍ୱୟଂବରର କଥାଟେ ବୁଝେ କରି କହେବ ମତେ ଗୋ, ବୁଝେ କରି କହେବ ମତେ। ସୀତା ସ୍ୱୟଂବର କଥା ଗୋ, ଇ ଯୁଗଟା କହ। ଇ ଯୁଗଟା କାଣା, ମୁଇଁ ତମକୁ କହୁଛେଁ, ଶୁନୁଥ। କହ। ନା ଲୋ ନନି, ଆର୍ ସୀତା ସ୍ୱୟଂବରର କଥାଟେ ବୁଝେ କରି କହେବ ମତେ ଗୋ, ବୁଝେ କରି କହେବ ମତେ। କେନ୍ ଫୁଲରେ ଗୁନ୍ଥିଥିଲେ, କେନ୍ କରି ଧରିଥିଲେ ଗୋ, କେନ୍ତା କରି ପିନ୍ଧେଇଥିଲେ? କିଏ? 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 ଯେତେବେଲେ ସୀତା ବିବାହ ଚାଲିଥିଲା, ହଁ। ସୀତା ଦେବୀ ଯେତେବେଲେ ତମକୁ ବରଣମାଳା ପିନ୍ଧେଇଥିଲେ, ସେ ଫୁଲରେ କାଇଁ ଫୁଲରେ ଗୁନ୍ଥା ହେଇଥିଲା? ସେ ଫୁଲକେ କେନ୍ତା କରି ଧରିଥିଲେ କିମ୍ବା କେନ୍ତା କରି ପିନ୍ଧେଇଥିଲେ ଯେ କହେବ? ଆଗ ବିହା ହେଲେ କେନ୍ତା କି ଲୋକ୍ ପିନ୍ଧାସନ୍? କେନ୍ତା କରି ପିନ୍ଧାସନ୍? କେନ୍ତା କରି ପିନ୍ଧାସନ୍, ହେଟା ତ କହେବ। ହେନ୍ତା କହିଦେଲେ ନି ହେଇପାରେ। କେନ୍ତା କହି ହେବାକୁ? ହେଲେ ବାବୁ ଗୋ, ଆର୍ ସୀତା ସ୍ୱୟଂବରର କଥାଟେ କରି କହେବ ମତେ ଗୋ, ବୁଝେ କରି କହେବ ମତେ। କେନ୍ ଫୁଲରେ ଗୁନ୍ଥିଥିଲେ, କେନ୍ତା କରି ଧରିଥିଲେ ଗୋ, କେନ୍ତା କରି ପିନ୍ଧେଇଥିଲେ? ସୀତା ସ୍ୱୟଂବରର କଥା ଶୁଣ, ସୀତା ସ୍ୱୟଂବରର କଥା ଶୁଣ ଗୋ ବାବୁ। ଫେରି ଯନ ଗୋ ପିଲା, ଫେରି ଯନ। ମାନ୍ୟା ମାଇ ବଲବ ମତେ ଶୁଣ। ମାରିଦେବ ବନ୍ଧୁକ କାଣା? ହେଲେ ମାନ୍ୟା ମାଇ ବଲବ ମତେ ଶୁଣ ଗୋ ବାବୁ। ଫେରି ଯନ ଗୋ ପିଲା, ଫେରି ଯନ। ନନୀ ଲୋ। ଏ ନନୀ, ପିଲାକେ କହେବ ଯ, ଇ କଥା ଯଦି ବୁଝେଇ କରି କହି ପାରବ ବଇଲେ ଗୋ ବୁଆ, ହଁ। ତାପରେ ବିଶ୍ୱାସ କର। ବୋଇଲେ ସୀତା ଯେତେବେଳେ କି ସ୍ୱୟଂବର ଚାଲିଥିଲା, ହଁ। ରାମଚନ୍ଦ୍ର ତ ଧନୁକେ ଭାଙ୍ଗିଦେଲେ। ହଁ, ହଁ। ତ କେନ୍ତା କରି ସୀତା ବରଣମାଳା ପିନ୍ଧିଥିଲେ, କାଁ ଫୁଲରେ ଗୁନ୍ଥିଥିଲେ? କାଁ ଫୁଲରେ ପିନ୍ଧି କେନ୍ତା କରି ପିନ୍ଧିଥିଲେ ବୋଲିଥିଲ? ଆର୍ କେନ୍ତା କରି ଧରିଥିଲେ ବେ ସେ ବରଣମାଳାକେ? ଗୁଡ଼େ ଧରିଥିଲେ, ଏନ୍ତା କରି। ଗୁଡ଼େ ମାନେ ଧରସନ୍ କାଁ? ଠିକ କହୁଛ। ଅକରାରେ ଧରିଥିଲେ। କହ, କହ। ଆଗୋ ଇଟା ତ, ଇଟା ମୋର ତ୍ରେତା ଯୁଗର କଥା। ହେ ଗୋ। ଆଗୋ କରି କରି ଶୁଣୁଥା ଗୋ, ମୋର ସୁନି ସରିତା ଗୋ। ଆଗୋ କାନ ପାରି କରି ଶୁଣୁଥା ଗୋ, ମୋର ସୁନ୍ଦରୀ ସରିତା ଗୋ। ଇଟା ମୋର ତ୍ରେତା ଯୁଗର କଥା। କାଁ ହଉଛ ବୋଲଛେ? ଯେନ୍ ଟୋଡ଼ା ଟାଣୁଛେ ଯେ ରେ ବୁଆ, JCB machine. ହଁ। ସଖା, ଆରେ ଇଟା ତ, ଇଟା ମୋର ତ୍ରେତା ଯୁଗର କଥା। ଇଟା ତ, ଇଟା ମୋର ତ୍ରେତା ଯୁଗର କଥା। ମନ ଦେଇ କରି ଶୁଣୁଥା ମୋର ଘର ସଲତା ମାଇ। ଆର୍ ମନ ଦେଇ କରି ଶୁଣୁଥା ଗୋ ମୋର ଘର ସଲତା ଗୋ। ଇଟା ମୋର ତ୍ରେତା ଯୁଗର କଥା। ଇଟା ମୋର ତ୍ରେତା ଯୁଗର କଥା। ହଁ, କୁଟି ଦେ। ଇଆଡ଼େ ଆସ। ମାଇ ଗୋ। ବାବୁ ଗୋ। ଜାଣିଛ? କାଣା ହେଇଛେ? ଆଗୋ ସୀତା ସ୍ୱୟଂବରର କଥା। ଆଗୋ ଶୁଣ ମାଇ ରସଲତା ଗୋ, ଶୁଣ ମାଇ ରସଲତା। ଓ ସୀତା ସ୍ୱୟଂବରର କଥା। ଆର୍ ଶୁଣ ମାଇ ରସଲତା ଗୋ, ଶୁଣ ମାଇ ଭାନୁସୁତା। ସେ କଥାକେ ହେତେ ଦେଲେ ଉଡ଼ବା ତୋର ଚେତା ଗୋ। ଆଗୋ ସେ କଥାକେ ହେତେ ଦେଲେ ଉଡ଼ବା ତୋର ଚିତା ଗୋ। ଇଟା ମୋର ତ୍ରେତା ଯୁଗର କଥା। ଇଟା ମୋର ତ୍ରେତା ଯୁଗର କଥା। ସଖା, ପାଏନ୍ ଘା ପଲଟେଇ ଦେବ ଆର୍ ଯିବ। କହୁଥିଲେ ଅଜିତ ଆଜ୍ଞା। ହଏ, ହଏ। ଯେ ଯେତେବେଲେ ସୀତା ସ୍ୱୟଂବର ଚାଲିଥିଲା, ହଁ, ହଁ। ସେ ସୀତା ସ୍ୱୟଂବର କଥା ଶୁଣ। କହ, କହ। ବାବୁରେ, ଯେତେବେଲେ ରାମଚନ୍ଦ୍ର ଧନୁକେ ଭାଙ୍ଗିଦେଲେ, ଆର୍ କେନ୍ତା ହେଲା? କେନ୍ତା ହେଲା? ଆଗୋ ସୀତା ମନରେ ଭାବିଲେ, ଆର୍ ପତି ହେଲା ବୋଲିଲେ। ସୀତା ମନରେ ଭାବିଲେ, ଆଜି ତୁମର ପତି ହେଲେ। ଆଗୋ ବରଣମାଳା କେନ୍ତା କରି ଦେଲେ ସତ୍ କଥା ଗୋ। ଆଗୋ ବରଣମାଳା କେନ୍ତା କରି ଦେଲେ ସତ୍ କଥା ଗୋ। ଇଟା ମୋର ତ୍ରେତା ଯୁଗର କଥା। ମୋର ମାଇ ଗୋ, ମୋର ଗେହ୍ଲେଇ ରେ, ମୋର ସୁନା ଗୋ, ଇଟା ମୋର ତ୍ରେତା ଯୁଗର କଥା। ଆଗୋ। ଶୁଣ ତ। ହଁ, ହଁ। ଟିକେ ଆସ, ଫଟୋଟେ ହେଇଦେମା, ଫେନ୍ ତରାକେ କେରେ ହେବ। ଫଟୋ ଉଠାବ ଭାଲ। ଯିବେ ପରେ ବଲାଙ୍ଗୀର ଦାଦା ମାନେ। ଠିଆଡ଼େ କି ବସି କରି? ଏ ମା, ଠିଆଡ଼େ। ହେଇଯିବା। ଏ ଅଶୋକ ପିଲା ମହାନ ଲୋ ଭାଟା। ତୁଇ ଯିବିନି ଆଟା ଗୋ, ଘା ହଁ ବୋଲছে ଘା। ମାନେ ଠିଆଡ଼େ କୁଟସନ୍। ପଲାଲେ ନାଇଁ ହେଇପାରେ, ଆସିକରି ଯିବାକେ ପଡ଼ବା। ତ ବାବୁରେ, ଯେତେବେଲେ ରାମଚନ୍ଦ୍ର ସେଇ ଧନୁକେ ଭାଙ୍ଗିଦେଲେ, ହଁ, ହଁ। ଆର୍ କାଣା କଲେ? କାଣା କଲେ? ଧନୁକେ ଭାଙ୍ଗି ସାରିଲା ପରେ, ହଏ, ହଏ। ସୀତା ହାତକେ ବରଣମାଲା ଧରିକିରି ଆଇଲେ। ହଁ, ହଁ। ଯେହେତୁ ଧନୁ ଯେ କରବା, ହଁ, ହଁ। ସେ ପତି ରୂପେ ବରଣ କମି ବୋଲିକିରି ତାଙ୍କର ବୁଆ ଜନକ ରାଜା କହିଥିଲେ। ହଏ, ହଏ। ତ ତେଣୁକରି ଯେତେବେଲେ ରାମଚନ୍ଦ୍ର ସେ ଧନୁକେ ଭାଙ୍ଗି ଦେଇଛନ୍, ଧନୁକେ ଭାଙ୍ଗି ସାରିଲେ ସୀତା ଗୁଟେ ବରଣମାଲା ଧଇଲେ। ସତେ କାଁ? ଆର୍ ଆସିଲେ, ସେଟା କେନ୍ ଫୁଲଟା ବୋଲଛନ୍? କେନ୍ ଫୁଲଟା? ଆଗୋ ରାଶି ଫୁଲର ମାଲା, ଆର୍ ଶୁନ ଗୋ ନବ ଛଇଲା। ଆଗୋ ରାଶି ଫୁଲର ମାଲା, ଆର୍ ଶୁନ ଗୋ ନବ ଛଇଲା। ଆର୍ କେନ୍ତା କରି ପିନ୍ଧେଇଥିଲେ ସେ ମହାସତୀ ଗୋ। ସଖା, ଆର୍ ଗୁଟେ କଥା, ତ କେନ୍ତା କରି ପିନ୍ଧେଇଥିଲେ, କାଁ ଫୁଲ ବୋଲୁଥିଲେ? ହଁ, ହଁ। ରାଶି ଫୁଲ ଦେଖିଛ, ରାସ ଗଛ? ରାଶି ଫୁଲ। ରାସ ଗଛ ବୁନସ କାଁ ଯେ? ହଁ, ହଁ। ହଁ, ହଁ। ହେଇ ରାଶି ଫୁଲକେ, ହେଟା ହଉଛେ ପବିତ୍ର ଫୁଲ। ହେ ଫୁଲ କେନେ ନି ଲାଗେ, ଯେହେତୁ ରାମଚନ୍ଦ୍ରଙ୍କ ନେ ଲାଗିଛେ। ହଁ, ହଁ। ତ ସଖା, ସେଇ ରାଶି ଫୁଲକେ ସୀତା ଗନ୍ଥଲେ, ଆର୍ ଗୁଟେ ମାଲାଟେ କରିକିରି ଆନଲେ। ହଁ, ହଁ। ହେଲେ ସୀତା ଚିନ୍ତା କଲେ। ଚିନ୍ତା କଲେ। ଏତେ ହଜାର ହଜାର ରଜାମାନେ ବଇଛନ୍, ଏଁ? ହଜାର ହଜାର ଦେବଗଣମାନେ ବଇଛନ୍। ହଏ, ହଏ। ମୁଇଁ କେନ୍ତା କରି ବରଣମାଲା ଦେମି ବୋଇଲେ। ହଏ, ହଏ। ଯଦି ହାତ ଯଦି ଟେକି ଦେଲେ ଉପରକେ ଯୌବନ ଦିଶବା। ଯୌବନ ଦିଶି ଯିବା। ଏଁ? ବୋଲେ ସୀତା ନି ଦେ, ଏନ୍ତା କରି ବରଣମାଲା ନି ଦେ ବୋଲେ ସୀତା ଏନ୍ତା କରି ବରଣମାଲାକେ ଧରିଥ। ଧରି। କେନ୍ତା କରି ଧରିଥିଲେ, କେନ୍ତା ଏନ୍ତା କରି। ଏନ୍ତା କରି। ଏନ୍ତା କରି ବରଣମାଲାକେ ଧରି। ହେ ରାମଚନ୍ଦ୍ର ଅନ୍ତର୍ଯ୍ୟାମୀ ପୁରୁଷ। ହଁ। ରାମଚନ୍ଦ୍ର ବି ଯୁଗାରୂଢ଼ ପୁରୁଷ। ହଁ, ହଁ। ରାମଚନ୍ଦ୍ର ବିଚାର କଲେ, ଏତେ ଏତେ ରଜା ଭିତରେ କିଏ ଧନୁ ଭାଙ୍ଗି ନି ପାରଲେ, ମୁଇଁ ଧନୁକେ ଭାଙ୍ଗିଛେଁ, ଆର୍ ମୁଇଁ କାହେଁ ମୁଡୁ ଲୁହାମି? ବେଶ। ରାମଚନ୍ଦ୍ର ବି ଠେଡ଼ା ବୁଡ଼ା ରହିଲେ। ହଁ। ଛାତି କରି। ଛାତି କରି। ହଁ। ହଁ, ହଁ। ହେଲେ କେନ୍ତା ହେଲା? କେନ୍ତା ହେଲା? ସେ ଧରିଛେ ଏନ୍ତା କରି ଆର୍ ସେ ଅଛେ ଏନ୍ତା କରି। ହଁ, ହଁ। କେନ୍ତା କରି ଦେବେ? କେନ୍ତା କରି ଦେବେ? ସେ ଦେଖୁଛେ ତାହାକେ, ସେ ଦେଖୁଛେ ତାହାକେ। ଦେଖା ଦୁଖି ନ ହଉଛନ୍। ହଁ। ଠରା ଠୁରି ହେଲେ ହେତେ। ହଏ, ହଁ। ଏଁ? ଆଲି ଦେଖା ଦୁଖି ହେଲେ। ହଁ, ହଁ। ହେନ୍ତା ଯେତେକେ ହେଇଛେ। ଆଗୋ ଲକ୍ଷ୍ମଣ ମନେ ଭାବିଲେ, ଆଗୋ ତହୁଁ ଗୋ ବିଚାର କଲେ। ଆଗୋ ଲକ୍ଷ୍ମଣ ଯେ ଚିନ୍ତା କଲେ। ଆଗୋ କି ବୁଦ୍ଧି କରିବି ମାଲେ। ଆରେ ନାଇଁ ରହେ ତ ମୋର୍ ଭାଇ ଆଜି ନାଟକ ଗୋ। ଆରେ ନାଇଁ ରୁହେ ମୋର୍ ଭାଇ ଆଜି ନାଟକ ଗୋ। ଇଟା ମୋର୍ ତ୍ରେତା ଯୁଗର କଥା। ମାଇ ଗୋ, ଇଟା ମୋର୍ ତ୍ରେତା ଯୁଗର କଥା। ଲକ୍ଷ୍ମଣ ମନେ ଚିନ୍ତା କଲେ। ହଁ, ହଁ। ସେ ଦେଖୁଛେ ତାହାକେ, ସେ ଅଛେ ଏନ୍ତା କରି, ସେ ଅଛେ ଏନ୍ତା କରି। ବେଶ, ବେଶ। ଲକ୍ଷ୍ମଣ ଚିନ୍ତା କରିଦେଲେ ଏଇ ମନେ, ସେ ବୋଲଛେ ମୋର୍ ଯୌବନ ଦିଶବା ଭାବଲାନ। ଆରେ ମୋର୍ ଦଦା ବୋଲୁଛେ, ମୁଇଁ ଏତେ ରଜା ଭିତରେ ଧନୁକେ ଭାଙ୍ଗିଛେଁ। ହଁ। ଆର୍ ମୁଇଁ ହେଲେ କାହେ ମୁଡୁ ଲୁହାମି ବୋଲି ଏନ୍ତା ଚିନ୍ତା କଲେ ନ ବୋଲିକିରି ଲକ୍ଷ୍ମଣ ଆଗତ କଥା ଜାନି ପାରେ। ହଁ, ହଁ। ତ ସଖା, ଲକ୍ଷ୍ମଣ କାଣା କଲେ? କାଣା କଲେ? ଯାଇକରି ଯେତେ କି ରାମଚନ୍ଦ୍ର ଠିଆ ଉଠିଛନ୍, ପାତଲକେ ଗଲେ ଆର୍ ଲକ୍ଷ୍ମଣ ଯାଇକରି ମୁଡ଼ିଆଟେ ମାରିଦେଲେ। ହଁ, ହଁ। ମାରି ଦେଇଛନ୍। ମୁଡ଼ିଆ ଯେତେବେଲେ ମାରି ଦେଇଛନ୍, ହଁ। ଲକ୍ଷ୍ମଣ କେତେ ରାମଚନ୍ଦ୍ର ଉଠାବେ ଏନ୍ତା କରି। ଏନ୍ତା ଉଠାଲା ବେଲକେ ଦେଇଛନ୍ ଫିକି। ସୀତା ଦେଇଛନ୍ ଲଗେଇ। ଲଗେଇ। ଚାଲାକ ଅଛନ୍ ସୀତା। ତ ସଖା, ତେଣୁ କରି ସେ ତାର ଯୌବନ ବି ନି ଯାଇ, ଆର୍ ସେ ତାର ଟେକ ବି ନି ଯାଇ। ରାମଚନ୍ଦ୍ରଙ୍କର ଟେକ ବି ନି ଯାଇ କି ସୀତାଙ୍କର ଯୌବନ ବି ନି ଦେଖି। ସତେ। ବୋଲେ ସେ ତାର ଟେକ ବି ସେ ରଖିଥିଲା, ସେ ତାର ଟେକ ବି ସେ ରଖିଲେ। ହଁ, ହଁ। ହେଲେ ଲକ୍ଷ୍ମଣ, ମୁଇଁ ତ ଅନୁର୍ଯ୍ୟ ସଙ୍କଟ ନୁକସାନ, ମୋର୍ ଭାଇ ପାଦ ଟିକେ ଧର୍ମି। ବୋଇଲେ ଯା, ଲୁହିଲେ ଯା, ମୋର୍ ଭାଇ, ମୋର୍ ଭାଉଜ ଦେବେ ବରଣମାଲା ବୋଇଲେ। ଲୁହିଲେ ଆଖିର୍ ମୋର୍ ଭାଉଜ ଦେବେ ବୋଇଲେ। ହଁ, ହଁ। ଆଗୋ ଯଦି ଅବିଶ୍ୱାସ କର, ମାଇଗୋ ପୁରାଣ ଯାଇ ଦେଖିବ। ଆରେ ଯଦି ଅବିଶ୍ୱାସ କର, ମାଇଗ ପୁରାଣ ଯାଇ ଦେଖିବ। ଆଗୋ ରାମାୟଣର କଥା କହିଲି ସତ୍ କଥା ଗୋ। ଆଗୋ ରାମାୟଣର ଏଇ କଥା କହିଲି ସତ୍ କଥା ଗୋ। ଇଟା ମୋର ତ୍ରେତା ଯୁଗର କଥା। ମାଇ ଗୋ, ଇଟା ମୋର ତ୍ରେତା ଯୁଗର କଥା।